ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାରଘରଣୀ, most welcome to my new vlog. କେନ୍ତା ଅଛ ଫ୍ରେଣ୍ଡସ୍? ସବୁ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ତ ଆଜି ଆମର୍ 12 ତାରିଖ ଏ ଆଜି, ତ ଆମର୍ ପ୍ରୋଗ୍ରାମଟା ଅଛେ ଆଜି ଝଲପରେ ଏକା ଅଛେ, ଝଲପ ଟୁ ଝଲପ ଏକା ଅଛେ। ତ ଏଟା ଆକ୍ଚୁଆଲି ପହଞ୍ଚି ଗଲୁନ, ଏଟା ଝଲପର ଗାଁ, ଆମର ସେଟଅପ୍ ଏନେ ରହିଛେ ଏଟା ଗାଡ଼ି। ତ କିଛି ନାଇଁ ଫ୍ରେଣ୍ଡସ୍, ଏବେ ସବୁ ଟୋଟାଲ ଏଟା ସବୁ ବାହାର ବୁରା ଟିକେ ଅଛେ। ଆମେ ଆଜି ଟିଫିନ ଖାଇ ଯାଉଛୁ ହେଲା, ଭୋକ ଲାଗଲା। ଟିଫିନ ଖାଇ ଯାଉଛୁ ଏବେ ଆସିକିନା ଜଷ୍ଟ। ଏଟା ବୁରି ଟିକେ ପଡଲା, ତ ଟିକେ ବର୍ଷା ପତର ଟିକେ ହଉଛେ, ତ ଗାଡ଼ି ସେଟଅପ୍ ଢାବି, ଗାଡ଼ି ସେଟଅପ୍ ଢାବି ଦେଇଛୁ ଏନା। ଆରୁ କୁଡ଼ିଆ ଗୋଟେ ଭଲଟା ଗୋଟେ ବି ଦେଇଛନ୍, ଏଟା ଆମର ବାବୁ ଗୋଟେ। ହାଇ ଗାଇସ୍। ଆଉ କାଣା କହେମି ଫ୍ରେଣ୍ଡ, ତ ଚାଲ ଏବେ ମୁଇଁ ଟିକେ ଇଆଡ଼େ ସବକେ ଟିକେ ଦେଖା ଦେଖି କରମି। ତ ଏଇଟା ଆମର ଉଦିତ ଭାଇ। ଭାଇ କାଣା କରିଥିବ ପୁରା? କାଣା ଦେଖୁଛ ତ ଆଜି ତ। ମଜା ଲାଗି ଯାଉଛେ କାଁ ବୋଲଛ? ପୁରା ମଜା, କହିବାର ନି। ଆମର ଭଞ୍ଜା ଅଛନ୍, ସୁନୀଲ। ହାଇ ଗାଇସ୍, ଦେଖୁଥିବ ଆଜି ବାଦଲେ ପାଗ କରିଛେ, ବଜାବା ଲାଗି ଟିକେ ଜୋଶ ବଢିଛେ। ପୁରା ଲେକିନ ଖାଇବା କେ ନି ଦେବାର। ଆମର ଅଛନ୍ ଇ ବାଟେ ମଣ୍ଟୁ ଭଞ୍ଜା ଦେଖୁଛ। ଜୟ ମା ଲଙ୍କେଶ୍ୱରୀ। ଭଲ ଅଛ ତ ଫ୍ରେଣ୍ଡ? ଆରୁ ଲାଇକ୍ ଗୁଟେ ଆର୍ ସବସ୍କ୍ରାଇବ୍ ଗୁଟେ କରବ, ନାଇଁ ଭୁଲବ ହୋ। ଏନେ ଅଛନ୍ ଆମ ସୁରଜ ମାମୁ। ଭଞ୍ଜା, ଆଜି ଟିକେ ଜୋରେ ଟିକେ ଆସ, ଆଜି ଲାଷ୍ଟ ଆମର ପ୍ରୋଗ୍ରାମ ଭଞ୍ଜା। ଆଜି ପୁରା ଲାଷ୍ଟ, କାଲକେ ଭୋଜି ହେବା, ସବୁ ଲୋକ ଖାଇ ହେବ ହେଲା। ପୁରା ସବୁ ଦେଖାମା। ଖାସ୍ ଆମର ଅଛନ୍ ଲିଙ୍ଗ ଭଞ୍ଜା ବି ଏନେ ଅଛନ୍, ଭିତରେ ସବୁ ଥିଲେ ଆରୁ ପପୁ ସବୁ ଅଛନ୍। ଆରୁ ଭିତରେ କିଏ କିଏ ଆରୁ ଅଛନ୍ ଟିକେ ଦେଖା ଦେଖି କରସି। କିଛି ନି ଫ୍ରେଣ୍ଡସ୍, ଖାଲି ଆମର ଅନିଲ ଭାଇ ଟିକେ ଅଛନ୍। ଅନିଲ ଭାଇ, ହାଏ ଟିକେ ମାର। ଦେଖ, ଇଆଡ଼େ ବ୍ୟାଗ୍ ପତ୍ର ମାନେ ସବୁ ନିଶାନ ଫିଶାନ କରି ସେଲ୍ଫି କରିଥିଲେ ଦଶା ଫସା ଧରିକିନା। ତ ସାର୍ କିଛି କହିବାର ନାଇଁ। ତ ଏବେ ଆମେ ଯିମା, ଆମର ଗ୍ରୀଷ ଭାଇ ଟିକେ ଏବେ ଦିଶଲେ ଇଆଡ଼େ କାଇଁ ଯାଇଥିଲେ? କୋକୋ କୋଲା, ପେପସି, ଦିଲଦାର ମେଲୋଡି, ବାସ୍ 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 ହେଲା ଯେ ଅମର ହଂସ YouTube channel. YouTube channel. Like, comment, share ସବୁ କର। ଦିଲଦାର ମେଲୋଡି ବାଜିଥିଲେ ଉଲ୍ଟି। ଚାଲ, ବାକି ଟିଫିନ ଖାଇ ଆସ। ତ ଚାଲ, ଆମେ ଯିମା, ଟିଫିନ ଖାଇ ଯିମା ଏବେ। କିଛି କହିବାର ନାଇଁ। ଆର୍ ଗୁରୁ ମାନେ ଇଆଡ଼େ କାଣା ବାନ୍ଧୁଛନ୍? ଗୁରୁ, ଟିକେ ହାଏ ଟିକେ ମାର ଆମର ସାଇଡ୍। ଗୁରୁ, ହାଏ ଟିକେ ମାରିଦିଅ। ହାଏ ଦର୍ଶକ ବନ୍ଧୁ, ନମସ୍କାର। ଏଟା ବର୍ଷା ଟିକେ ଟିକେ ହଉଛେ ଯେ ଜରି ବାନ୍ଧା ହଉଛେ। ଠିକ୍ ହେ, ଆର୍ ଇ ବାଟେ ଅଛନ୍ ଆମର ଗୋବିନ୍ଦ। ଇଆଡ଼େ ସବୁ କାଣା କି ପାକ୍ ଟିକେ ଆଜି ଛୋଟ ଛୋଟ ଭାଇ ମାନେ ବି, ଏଇଟା ଆମର ଭାଇ ଗୋଟେ ଭାଇ, ହାଏ ଟିକେ ମାରିଦେନ, ଦେଖ ନୁ। ଲାଜେ ଲାଜେ ହେଇଯାଉଛି ହୋ, କାଣା କହିବ ତାରେ। हाय दोस्तों, कैसे हो आप लोग? ଇଆଡ଼େ କିଛି ତ କିଏ କି ନାଇଁ, ସବୁ ତ ଯାଇଛନ୍ ଖାଲି। ତ ଇଆଡ଼େ ସବୁ ଅଛନ୍, ଦେଖୁଛ, ଢେଲଗା ଢୁକି ହଉଛନ୍ ସବୁ। ଭାଇ, ହାଏ ଟିକେ ମାର, ସନତ ଭାଇ, ହାଏ ଟିକେ ମାର। ଆମର ଭଞ୍ଜା ତ ସକାଳ ସକାଳ ପାଉଚ୍ ମାରି ଦେଇ ସାରଲା ନା, ଦେଖୁଛ ବେଲେ ହେନ୍ତି ଖରାପ ପାଉଚ୍ ନାଇଁ ସେ ହୋ, ଦେଖେ ଦେ ଭଞ୍ଜା, ଖରାପ ବି ଭାବୁଥିବେ, ପାଉଚ୍ ଟିକେ ଦେଖେ ଦେ। ପାଣି ପାଉଚ୍। ପାଣି ପାଉଚ୍ ହୋ, ହେନ୍ତି କିଛି ପାଉଚ୍ ପୂଜା ବି ନାଇଁ ସେ। ତ ଚାଲ ଫ୍ରେଣ୍ଡସ୍, ଟିକେ ଆଜି ବ୍ଲଗ୍ ଟିକେ ବହୁତ ତକଡ଼ା ବି ହେବା, ଆର୍ ବହୁତ ବେଲେ କାଁଟା କି ଲେଟ୍ ବି ହେଇପାରେ, ଇଆଡ଼େ ଟିକେ ନେଟୱାର୍କ ଟିକେ କମ୍ ଅଛେ। ତ ଫ୍ରେଣ୍ଡସ୍, ଆଉ କିଛି କହେନି, ଚାଲ ମୁଇଁ ଟିକେ ଗେଟ୍ ଫେଟ୍ ଟିକେ ଦେଖା ଦେଖି କରବି ହେଲା। କାଣା କହେମି ଫ୍ରେଣ୍ଡସ୍, ତ ଦେଖୁଛ ପୁରା ମୁଲକି ହସା ମାରି ଦଉଛନ୍ ବୁଆ। ତ ଚାଲ ଫ୍ରେଣ୍ଡସ୍, ଆମର ସେଟଅପ୍ ତ ଅଲରେଡ଼ି ଢାବି ସାରିଲେନ, ଚାଲ ଏବେ ଟିକେ ଗେଟ୍ ରେ ଟିକେ ଦେଖା ଦେଖି ଟିକେ କରିଦିଏ ଏବେ। କେନ୍ତା ଅଛେ କାଣା କହେବ ଟିକେ କମେଣ୍ଟରେ କହେବ। ଦେଖ, ଇଆଡ଼େ ଅଛେ ଗେଟ୍। ତ ଚାଲ ଫ୍ରେଣ୍ଡସ୍, ଟିକେ ବ୍ୟାକ୍ କ୍ୟାମେରା ଆଡ଼େ ଟିକେ ଦେଖନ୍। ଏଟା ହେଲା। ଦେଖ, ଇଆଡ଼େ ଅଛେ ଗେଟ୍ ଫ୍ରେଣ୍ଡସ୍, ଦେଖୁଛ। ତ ଏବେ ଆମର ଖାସ୍ କିନା ଏବେ ଚାଲ କମେଡିଆନ ପାଖେ ଟିକେ ଯିମା ଆମେ। ଲାଗି ରହନ୍, ସବୁ ଇଆଡ଼େ ବସା ବସି କରିଛନ୍। ତ ଆମର କକା ମାନେ ଏଇଟା ଚୌକିନେ ବସିଛନ୍। ତ ଏବେ ଆମର କମେଡିଆନ ଲଗେ ଟିକେ ଯାଉଛୁ ଆମେ। ଆମର କମେଡି ଟିଉସନ ପଢୁଛୁ। ମୂଲ୍ୟ ମାତ୍ର 600 ଟଙ୍କା। କମେଣ୍ଟ ମୋବାଇଲ ନମ୍ବର 3166506559, ଭୁଲ ହେଇଗଲା, 9556056631। ଯୋଗାଯୋଗ କର। ଯୋଗାଯୋଗ କର। ହଁ, ଠିକ୍ ଅଛେ। ହେଁ ୟୋ ରବ୍ବା, ହେଁ ୟୋ ରବ୍ବା, ହେଁ ୟୋ ରବ୍ବା, ଟିକେ ହେଇଯାଉ, ଡ୍ୟାନ୍ସ ଟିକେ ହେଇଯାଉ। ଗିରୀଶ ଭାଇ, ଗିରୀଶ ଭାଇ, ଟିକେ ଡ୍ୟାନ୍ସ ଟିକେ ହେଇଯାଉ ରବ୍ବା, ଟିକେ ମୁଇଁ ଟିକେ ଦେବି। ଟିକେ ଯିମା, ତ ଟିଫିନ ଟିକେ ଯିମା, କାଣା କାଣା ଦଉଛନ୍ ଟିଫିନ ଟିକେ ଦେଖା ଦେଖି କର୍ମା। ହଁ, ଦେଖ, ଇଟା ହାତ ବିଲେ କାଁଟା କି ନିଶାନ ଟିକେ ଖାଚକବା କେନ୍ତା। ଟିକେ ବତରା ହଉଛେ। ବତରା ହଉଛେ ଟିକେ। ଟିକେ ମୁଇଁ ବତରା ଦେବି କି? ମୁଇଁ ବତରା ଦେବି କି? ନାଇଁ, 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 ନାଇଁ। ଭାଇ, ତ ଆମର ଛୋଟ ଛୋଟ ଭାଇ ମାନେ ଦେଖୁଛ, ଦେଖିଛି ପୁରା କାଁଟା ସେମାନେ ଭିଡ଼ିଓ ନେବା ବହୁତ ଖୁସି ଅଛି। ତ ଚାଲ ଫ୍ରେଣ୍ଡସ୍, ଟିକେ ଦେଖ କାଣା ହଉଛେ ଆଗେ ଆରୁ। କାଣା କି ଏବେ ଏଟା ଆମର ପାଖକେ ଭାଗି ଆସନୁ ନା, ଏକ୍ଚୁଆଲି ବେଦି ଅଛେ ପାଖେ ସାଇଡ୍ ନେ ଦେଖୁଛ ଅଛେ। ତ ବହୁତ ବଡ଼ ମସ୍ତ କରାହେଇଛେ, ଇଆଡ଼େ ସବୁ ଲାଗି ରହିଗଲା ନା, ଏଟା ଘରେ ଜାଣିଛ କେଁ? ତ କିଛି କହେବାର୍ ନାଇଁ ଫ୍ରେଣ୍ଡସ୍। ତ ଇଆଡ଼େ ହଲ୍ଦି ଖେଲ ଥିଲା, ତ ହଲ୍ଦି ଖେଲ କାଲି ସରେଇ ଦେନୁ। ତ ଏବେ ଚାଲ ବ୍ୟାକ୍ କ୍ୟାମେରା ଦେଖ, କାଣା କାଣା ଫଟୋ ଫଟୋ ଟିକେ ହଉଛନ୍ ସବୁ। ତ ଦେଖ ଫ୍ରେଣ୍ଡସ୍, ଫଟୋ କାଣା କାଣା ଆମର ପିଣ୍ଟୁ ଭାଇ ହଉଛନ୍, ଦେଖ ଟିକେ। ଆମର କ୍ୟାମେରାମ୍ୟାନ୍ ମାନେ ଫୋକସ୍ କରୁଛନ୍ ଏଇଟା। ତ ଦେଖୁଛ, ଫଟୋ ଯେନ୍ତା ହଉଛନ୍ ଯେ ନି କହନା। କ୍ୟାମେରାମ୍ୟାନ୍ ଫୋକସ୍ କର। ଆର୍ ଆମର ଫଟୋ ଫୁଟା ଟିକେ ସବୁ ହଉଛନ୍ ବଲ ତ ଏଇଟା। ଦେଖ। ଇଟା ଖୁବ୍ ଭୋଗବାଟା। ଆମେ ବଜାସି ଯେ କାଁ କରବ? ଝୁରମୁରେ ଝୁରମୁରେ ବଜାସି। କାଁ କରବ? ମୋର୍ ହାଲତ ଟିକେ ବେଣ୍ଡ ହେଇଗଲା ନା କେନ୍ତା? ମୋର୍ ନିଶାନ ବି ଫାଟି ଫୁଟା ଗଲା ନା ଫ୍ରେଣ୍ଡ, ନିଶାନ ବି ଦେଖେଇଦେବି। ଏଇଟା ମୋର୍ ଲାଇକ୍, କମେଣ୍ଟ, ସେୟାର ସବୁ ଟିକେ କରବ ବଲ, ସପୋର୍ଟ କରବେ ଟିକେ କହିଦେ। ସପୋର୍ଟ କରବ, ଲାଇକ୍, ସେୟାର। ଆକ୍ଚୁଆଲି 1800 ପୁରି ଗଲା ନା ମୋର୍ ସବସ୍କ୍ରାଇବର ମାନେ, ତ ଜଲଦି ଟିକେ 2K ପୁରେଇ ଦିଅ, କେକ୍ କାଟମା ସିଓର। ହ୍ୟାଲୋ ଫ୍ରେଣ୍ଡ, ତ ଆର୍ କିଛି କହିବାର ନାଇଁ। ଆର୍ ଇଆଡ଼େ ବି ଯିମା ଆମେ, ଟିଫିନ ଖାଇ ଯିମା ଇଆଡ଼େ। ତ କିଛି କହିବାର ନାଇଁ, ଇଆଡ଼େ କାଣା ଖାଲି ତ ଫଟୋ ଉପରେ ଫଟୋ ହଉଛନ୍ ନା ଖାଲି ହୋ। ତ ଚାଲ ଫ୍ରେଣ୍ଡସ୍, ଲାଗି ରହ ବ୍ଲଗ୍‌କେ। ଆଉ ଟିଫିନ ଖାଇବାର ଷ୍ଟାର୍ଟ କରିଦେଲେ। ଏଇଟା ଆମର ପିଲାମାନେ ଦେଖୁଛ, ଏଇଟା ଛିଣା ଛିଣି କରୁଛନ୍ ଟିଫିନ ଏଇଟା। ଏ ଅମର, ଅମର। କାଣା ଟିକେ ଦଉଛନ୍ ଏଇଟା। ଇଆଡ଼େ ଦେଖୁଛ, ଛିଣା ଛିଣି କରୁଛନ୍। ତ ଇଆଡ଼େ ଟିକେ ଦେଖ ଆମର ଅନିଲ ଭାଇକେ, ଏଇଟା ଏକ୍ସରସାଇଜ। ଓ, ଠିକ୍ ଅଛି। ହଁ, ଫିଙ୍ଗି ଦିଅ। ଏ ନେ, ହଁ। ଏଟା କାଣା ଭାଇ? ଆମର ପିଣ୍ଟୁ ଭାଇ ଏଟା ଛିନଲେ କରି ଯାଉଛନ୍ ନା, ଚାଲ। ତ ଇଆଡ଼େ ଟିକେ ଚାଲ, ଦେଖଉଛେଁ ମୁଇଁ ଏବେ। ଆକ୍ଚୁଆଲି କାଣା କାଣା, ପିଣ୍ଟୁ ଭାଇ, କାଣା କାଣା ମିଲିଛେ ଟିକେ କହ ଟିଫିନ୍ ଆଜି? ଇଡଲି, ବିରି ବରା, ଆଲୁ ଚପ୍ ଆରୁ ଗୁଲାପ। ଠିକ୍ ଅଛେ, ହେତ୍କି ଏକା। ବାସ୍, ଆମର୍ ମଣ୍ଟୁ ଭାଇକେ ବି ସେ ସେମ୍ ଏକା। ମ୍ୟାନେଜର ଆଜ୍ଞା ହେନେ ବସିଛନ୍ ଦେଖୁଛ। ଟିଫିନ୍ ନାଇଁ କରବାର୍, ସେମାନେ ଲାଷ୍ଟ କରବେ ସବୁ ଖେଇ ସାରଲେ। ତ ଇଆଡ଼େ ଆମର୍ ହିମାନ ଭାଇ ବି ଇଆଡ଼େ ସବୁ ଅଛନ୍। ଆମର୍ ସୁରଜ କିଛି ନି କରବାର୍ ତା। ଆମେ ପରେ ଖେମା। ହଏ, ଗୋଟେ ଗୋଟେ ଚୁଡ଼ୁଆ। ତ ଚାଲ, ଇଆଡ଼େ ସବୁ ଅଛନ୍। ଟିକେ କରୁଛେଁ ଏବେ, ଆର୍ ଟିକେ ଧର୍ମି ଏବେ, ଆର୍ ଯିମି। ଲାଇନ୍ ଲାଇନ୍ କାଣା କାଣା ମିଲବା ସେଟା ସିଓର ଦେଖାମି ହେଲା। ତ ଚାଲ, ବ୍ଲଗ୍ ଟିକେ ଲାଗି ରହ, କାଣା କାଣା ମିଲବା ଯେ ସେଟା କହେମି ହେଲା। ଟିକେ ଖୋଲି ଧରି ସାରଲି ନା ମୁଇଁ। ଏବେ ଯିମା, ଏଛନ୍ ଖାଇମୁ। ଚାଲ, ବ୍ଲଗ୍ ଲାଗି ରହନ୍। ହଁ ଗାଇସ୍, ମୁଇଁ ବି ଆକ୍ଚୁଆଲି ଛିନି ସାରଲି ନା, ତ ଦେଖ ମୋର୍ ପ୍ଲେଟ୍ ନେ ବି ସେଟା ସେଟା ଏକା ଅଛେ। ତବେ ଗୋଟେ ପାଖେ ଯାଇକିନା ବସିକିନା ଆମେ ଟିକେ ଜଷ୍ଟ ଖା ଖୁଟି କର୍ମା, ଆଉ କିଛି କରବାର୍ ନାଇଁ। ତ ଚାଲ ଫ୍ରେଣ୍ଡସ୍, ଟିକେ ଦେଖ ଆମର୍ ଖାଇବାଟା, ସବୁରେ ଯାର୍ ମାତେ ସେ ଖାଇବାକେ ମାତି ମୁତା ସାରଲେ ନା ଅଲରେଡ଼ି। ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ, ପୁରା ଖତରା ନା କାଁ ବୋଲଛେ? ପୁରା ଖତରା ବି ଲାଗି ଯାଉଛେ ଖାଇବାଟା। ଇଆଡ଼େ ବି ଷ୍ଟେଜ୍ ବି ଅଛେ ଫ୍ରେଣ୍ଡସ୍, ତ ଦେଖ ଇଆଡ଼େ ଦେଖୁଛ। ତ କିଛି କହେବାର୍ ନାଇଁ, ମୁଇଁ ଟିକେ ଖାଇସି, ୟାର୍ ପରେ ଦେଖାମା ହେଲା, ବ୍ଲଗ୍ ଟିକେ ଲାଗି ରହ। ତ ଗାଇସ୍, ଏବେ ମୁଇଁ ଏଇଟା ଟିଫିନ୍ ଖାଇବାଟା ସରିଦେଲି ନା, ଆମର ଅନିଲ ଭାଇ ଏଇଟା ଖାଉଛନ୍। ଧର, ଜିଲାପି। ପୁରା ବେଶୀ ଭିଡ଼ ଅଛନ୍। ତ ଚାଲ ଆର୍ ଆଗେ କାଣା କାଣା ହଉଛେ ଦେଖ। ଏବେ ଆମର ଗୁରୁ ମାନେ ଏଟା କାଣା ଗୁରୁ ଆଇସ୍କ୍ରିମ୍‌କେ ଖାଉଛନ୍ ଏଟା ମିଶେଇକିନା ଚାମଚ ଥି। ତ ଟିକେ ବେଶୀ ଲେଟ୍ ହେଇଗଲା, କାଇଁ କାଇଁ ବୁଲି ଯାଇଥିଲେ ଦେଖୁଛ। କିଛି କିଛି ପଦେ କହ, କେନ୍ତା ଲାଗୁଛେ ଯେ? ଲାଷ୍ଟ ପ୍ରୋଗ୍ରାମ, ଲାଷ୍ଟ କଥା, ଲାଷ୍ଟ ପ୍ୟାରା। ଲାଷ୍ଟ ପ୍ରୋଗ୍ରାମର ବହୁତ ମଜା ଲାଗୁଛେ। ଆରୁ ଆଜି ବାହାଘର ବି ବହୁତ ଧୁମଧାମରେ ହଉଛେ। ଆମେ ବଜାଲୁ ସକାଲେ, ଭଲ୍ ଲାଗଲା। ଏବେ ଖାନା ପିନା ଚାଲିଛେ। 4 ବଜେ ଆଡ଼େ ଫେର୍ ଷ୍ଟାର୍ଟ ହେବା ଆମର ବଜା। ଷ୍ଟାର୍ଟ ହେଇଯିବା ଫ୍ରେଣ୍ଡସ୍। ତ ଆଜି ବ୍ଲଗ୍‌ଟା ପୁରା ଫାଷ୍ଟରୁ ଲାଷ୍ଟ ତକ୍ ଆଜି ରହେବା ହେଲା, ଟିକେ ତାଗଡ଼ା ରହେବା ଆଜିର ବ୍ଲଗ୍ ଟିକେ ହେଲା। ତ ସବୁ ଟିକେ ଦେଖିନେବେ। ଚାଲ ଫ୍ରେଣ୍ଡ, ଦେଖମା ଆର୍ ଅଲଗା ଆଡ଼େ। ଫ୍ରେଣ୍ଡସ୍, ତ ଏବେ ଏଇଟା ଦେଖୁଛ, ଆକ୍ଚୁଆଲି ଆମେ ଏଇଟା କଷ୍ଟ୍ୟୁମ୍ କିନବାର୍ ଲାଗି ରେଡ଼ି ହେଇଗଲୁ ନା ରେଡ଼ି। ଦେଖୁଛ, ଇଆଡ଼େ ବି କାଣା ଜଷ୍ଟ ଟିକେ ଟିକେ ଭୁରି ପଡୁଛେ ଟିକେ। ତ ବାକି ଟା ପିନ୍ଧୁଛନ୍ ଭିତରେ ଦେଖୁଛ। ସବୁ ପିନ୍ଧା ପିନ୍ଧି ଚାଲିଛେ। ତ ଫ୍ରେଣ୍ଡ, ଚାଲ, ଟିକେ ବର୍ଷା ଟିକେ ହଉଛେ, ମୁଇଁ ତ ଦେଖଉଛେଁ ଟିକେ ବର୍ଷା ବେଲେ କାଣା ଟିକେ ଭୁରି ଭୁରି ଟିକେ ଜଷ୍ଟ ପଡୁଛେ। ମୁଇଁ ଆକ୍ଚୁଆଲି ରେଡି ହେଇଗଲି ନା, ରେଡି ଦେଖୁଛ ତ। ଇଆଡ଼େ ଦେଖ, ଟିକେ ଏବେ ଜଷ୍ଟ ଟିକେ କମିଛେ ଭୁରି, ଇଆଡ଼େ ଅଛନ୍ ସବୁ ଇଟା ମାନେ। ତ ଗାଇସ୍, ରେଡି ଆକ୍ଚୁଆଲି ହେଇଗଲୁ ନା। ଆର୍ ଗୁରୁ ମାନେ ପୁରା ବାଇକ୍ ନେ ଆସୁଛନ୍, ଦେଖୁଛ, ଦେଖି ପାରୁଥିବେ। ଇଟା ସ୍କୁଟି, ନ୍ୟୁ ସ୍କୁଟି ଗୁଟେ ଏନ ଦେଇଛନ୍ ନା, ଇଟା ବସି ବୁଲବା ଲାଗି ଇଟା। ତ କିଛି କହେବାର ଫ୍ରେଣ୍ଡସ୍ ନାଇଁ। ତ ଏବେ ସବୁ ରେଡି ହେଇଗନୁ, ଟିକେ ବଜାବୁଜି କର୍ମା, ପାଗ ବି ଟିକେ ଏବେ ଠିକ୍ ଅଛେ। ତ ଚାଲ ଫ୍ରେଣ୍ଡସ୍, ଟିକେ ଆଗକେ ଦେଖ କେନ୍ତା କେନ୍ତା। ଆକ୍ଚୁଆଲି ଇଟା ବରାତି ଆସିଗଲେନ ରେଡି, ସବୁ ପିଲାମାନେ ସବୁ ବସିଛନ୍। ଇଟା ଆମର ଭଞ୍ଜା ଥିଲେ ଗୁମସୁମ କିନା ବସି ଦେଇଛନ୍ ଇଟା, ଦେଖୁଛ। ତ କିଛି ନାଇଁ, ବାକିଟା ମାନେ ବସିଛନ୍। ଆଉ କାଣା କହେମି ହୋ, ଏବେ ଆମର ସେଟଅପ୍ ଏନ ଲାଗିଛେ, ପଞ୍ଚମ ବରାତି ଗାଡ଼ି ସଜଉଛେ। ତ ଦେଖ ଇଆଡ଼େ ଭାଇ ସବୁ ଟିକେ କେନ୍ତା ଅଛନ୍, ସବୁ ଖାଲି ଇଟା ରେଡି ହେଇକିନା ସବୁ ଜଗିଛନ୍ ଏଠି, ଜାଣିଛ କାଁ? ଆରୁ ଚାଲ, ଇଆଡ଼େ ମୁଇଁ ଦେଖୁଛେଁ ଦର୍ଶକ ଭାଇ ମାନେ ଯେନ୍ତା ଦେଖି ଆଇଛନ୍ ତ ଟିକେ ଦେଖି ଦିଅ। ଦେଖ କେନ୍ତା କେନ୍ତା ସବୁ କେତେ ନି କେତେ ଦେଖବାର୍ ଲୋକ୍ ଆସିଗଲେନ। ଫେର୍ ଆମର୍ ଇ ଲୋକ୍ ମଣ୍ଟୁ ଭାଇ ମାନେ କାଣା କରୁଛନ୍। ତ ଚାଲ ଫ୍ରେଣ୍ଡ ଦେଖାମା ଆର୍ କାଣା କାଣା କରୁଛନ୍ ସବୁ, ହେଲା। ତ ଚାଲ ଗାଡ଼ି ପାଖକେ ଯିମା ଏବେ, ସେଟଅପ୍ ସିଆଡ଼େ। ଶ୍ରୀ ନମୋ ନମଃ, ଶ୍ରୀ ନମୋ ନମଃ, ଶ୍ରୀ ନମୋ ନମଃ, ଶ୍ରୀ ନମୋ ନମଃ। ଜୟ ମା, ଜୟ ମା ଘଣ୍ଟାଧ୍ୱନି, ହେ ମା ରାକେଶ୍ୱରୀ, ମା ସମଲେଶ୍ୱରୀ, ମା ମାଣିକେଶ୍ୱରୀ। Hello, hello, hello. ତ କିଛି କହେବାର୍ ତ ନାଇଁ ଫ୍ରେଣ୍ଡସ୍, ତ ଚାଲ ଏବେ ଦେଖମା ଫାଷ୍ଟ କେନା ଏବେ କାଣା ବଜା ଯିବା ସେଟା ସବୁ ଦେଖାମି। ଆରତି ନାନୀ ମାନେ ଗାଡ଼ି ନେ ବସିଛନ୍। ତ ଇଆଡ଼େ ଖାଲି ପୁରା ସିଓର ଭଲ୍ ଲାଗ୍ବା। ଆରେ ଇଆଡ଼େ ଅଛନ୍ ଆମର୍ ନାନୀ ମାନେ। ତ ଫ୍ରେଣ୍ଡସ୍, ଇଆଡ଼େ ନାନୀ ମାନେ ବସିଛନ୍। ତ ଚାଲ ଫ୍ରେଣ୍ଡସ୍, ଟିକେ ଦେଖାମା ଆଉ। ଫ୍ରେଣ୍ଡସ୍, ଇଟା ଏବେ ପ୍ରୋଗ୍ରାମ ଜଷ୍ଟ ସରେଇ ଦେଲୁ ଇଟା। ତ ବହୁତ ଭଲ୍ ଲାଗଲା। ଇଟା ଆମର୍ ଦିଲଦାର ମେଲୋଡିର ଲାଷ୍ଟ ପ୍ରୋଗ୍ରାମ ଥିଲା ଆଜି, 12 ତାରିଖ ଦିନ। ଆଜି ସବୁ ଇଟା କାଁଟା କି ସକାଲେ ଛାଡ଼ସି, ଟିକେ ଲେଟ୍ ହେଇଗଲା ତ ନାଇଁ ଛାଡ଼େ ନା ବୋଲି। ଆଜି ଲାଷ୍ଟ ପ୍ରୋଗ୍ରାମ, ଫାଷ୍ଟ ଲାଷ୍ଟ ତକ ଦେଖାମୁ ବେନ। ହାଇ, ହ୍ୟାଲୋ ଦୋସ୍ତୋ। ଦେଖା କର୍ମା। ଚାଲ ଏବେ, ଚାଲ ଭିତରେ ଟିକେ ଦେଖାମା। ତ ଗଣେଶ ପୂଜା ବିସର୍ଜନ କରବାକେ ଚାହୁଁଛ ଦିଲଦାର ମେଲୋଡି ବେଲେ କଣ୍ଟାକ୍ଟ କର, ନମ୍ବର ଡେସ୍କ୍ରିପସନ୍ ନେ ଦେଇଦେମି। ଆର୍ କିଛି ନାଇଁ, ଚାଲ ଫ୍ରେଣ୍ଡସ୍, ତ ଦେଖ ଏବେ ଆଗାଡ଼େ ତ ବୋର ପିଲା କନେ କାଁଟା ଚାଲିଛେ ଟିକେ ଦେଖନ୍। ତ ଫ୍ରେଣ୍ଡସ୍, ଆଜିର କଲ୍ ପୁରା ଏକ ନମ୍ବର ଲାଗଲା। ପୁରା ବହୁତ ମଜା। ତ ଫ୍ରେଣ୍ଡସ୍, ଇଟା ଏଣ୍ଟ୍ରି କର୍ମା ଏବେ। ତ ଚାଲ, ଇଆଡ଼େ ବହୁତ ଭିଡ଼ ହେଇଛନ୍ ଜାନିଛ କାଁ। ତ ଆମର୍ ଛୋଟ ଛୋଟ କଳାକାର ଭାଇ ମାନେ ଇଟା ଯିବା ଥିବା ପାରେ ଭାଇ, ଲାଷ୍ଟ କଲ୍। ଦିଲଦାର ମେଲୋଡିର ଲାଷ୍ଟ କଲ୍ ଥିଲା ଆଜି। ଇଟା ସବୁ ଲୋକ୍ ମାନେ ଇଟା ପୁରା ଭରି କିନା ଅଛନ୍। ଲାଷ୍ଟ କଲ୍ ରେ ପୁରା ଆମର୍ ଇଟା ଜାନିଛ କାଁ। ତ ଫ୍ରେଣ୍ଡସ୍, ଆମର୍ ଲାଷ୍ଟ କଲ୍ ଥିଲା ଆଜି, କାଣା ଆଜି କି ପୁରା ସବୁ ବେଲେ ବହୁତ ମଜା ଲାଗଲା ଏ ଗାଁରେ ଆସିକିନା। ଇଟା ହେଲା ଝଲକ। ତ ବହୁତ ମଜା ଲାଗଲା ଏ ପ୍ରୋଗ୍ରାମ ସରେଇନୁ। Like, subscribe. ତ ଏଇଟା ଲାଷ୍ଟ ଯିବା ଥିବା ପରେ କିଛି କିଛି ଗୋଟେ କହ ଭାଇ। କାଁ କରବା, ଆମର୍ ପ୍ରୋଗ୍ରାମ ସରିଗଲା, ଇଟା ଲାଷ୍ଟ ଥିଲା। ଆମର୍ ସବୁ ମାନେ ବସି ବସିଗଲା ନା, ବହୁତ ମଜା ଲାଗଲା, ଆସନୁ ଆରୁ ବହୁତ ମଜା ଲାଗଲା, ବହୁତ ଏନ୍ଜୟ କନୁ। ତ ଇଆଡ଼େ ଖାନା ପିନା କାଣା କାଣା ଅଛେ ଟିକେ ଦେଖା ଦେଖି କର୍ମା। ଆରୁ ଇଆଡ଼େ ତ ବେଶୀ ଭିଡ଼ ହେଇଛନ୍ ବୋଲେ ତ ଦେଖୁଛ ସିଆଡ଼େ। ପୁରା ଏକ ନମ୍ବର, ଆଜିର ପ୍ରଦର୍ଶନ ପୁରା ଏକ ନମ୍ବର ଲାଗଲା। ତ କିଛି ନାଇଁ, ଗୀତ ବି ଆଡ୍ କରିବି, ଯେନ୍ ଯେନ୍ ବଜେଇଛନ୍ ସେଟା ସବୁ ଆଡ୍ କରାଯିବା। ତ ଦେଖି ନେବ ପୁରା, ପୁରା ବହୁତ ମଜା ମସ୍ତି। ତ କିଛି ନାଇଁ ଫ୍ରେଣ୍ଡସ୍, ଇଆଡ଼େ ଟିକେ ଦେଖନ୍ କାଣା କାଣା ଟିକେ ଚାଲିଛେ ଏଇଟା କନ୍ୟାରେ ପିଲା ସାଇଡ୍। ତ ଖାସ୍ କିନା ଫ୍ରେଣ୍ଡସ୍ କିଛି ନାଇଁ, ମୁଇଁ ଚାଲ ଗାଡ଼ି ଆଡ଼େ ଟିକେ ଦେଖେଇ ଦଉଛେଁ ଏବେ। ବରପିଲା ଗାଡ଼ି ଆଡ଼େ ଟିକେ ଦେଖନ୍ ଆର୍ ବ୍ଲଗ୍ ଫୁଲ୍ ମସ୍ତି ଏନ୍ଜୟ କରବ ଟିକେ। ଦିଲଦାର ମେଲୋଡି ଲାଷ୍ଟ କଲ୍ ଫାଟ। ଦେଖ, ଏଇଟା ହେଲା ନେମ୍। ତ ଦିଲଦାର ମେଲୋଡି ଲାଷ୍ଟ କଲ୍ ଥିଲା ଫ୍ରେଣ୍ଡସ୍, ଏଇଟା ହେତ୍କି ଦିନ। ତ ଚାଲ ଇଆଡ଼େ ଟିକେ ଦେଖମା କାଣା ଅଛି। ଏଇଟା ଆମର୍ ସବୁ ବସିଛନ୍, ଠିଆ ଉଠି ଉଠି ଦେଖୁଛନ୍ ସବୁ। ତ ଇଆଡ଼େ ଅଛି। ତ ଚାଲ ଫ୍ରେଣ୍ଡସ୍, ଟିକେ ବ୍ୟାକ୍ କ୍ୟାମେରା ଟିକେ ଦେଖବ। ଚାଲ, ଏବେ ଆମେ ଟିକେ ଖାନା ଆଡ଼େ ଟିକେ ଯାଉଛୁଁ ଏଇଟା। ଖାନା ଆଡ଼େ ଟିକେ ଯାଉଛୁଁ ଏଇଟା। ଆମର ସନୋଜ ଭାଇ, ଆଜି ଲାଷ୍ଟ ପ୍ରୋଗ୍ରାମ ଥିଲା ଆମର, କିଛି କିଛି ଟିକେ କହ। ଥଣ୍ଡା ପିଉଛେଁ। ଆଜି ଆମର ଲାଷ୍ଟ ପ୍ରୋଗ୍ରାମ ଥିଲା, ତାପରେ ଅଛେ ବିସର୍ଜନ ପ୍ରୋଗ୍ରାମ ମାନେ। ଟିକେ ୱେଟିଂ କରବାର ପଡ଼ବା ବିସର୍ଜନ ତକ୍। ତ କେନ୍ତା ଲାଗଲା କହ ଟିକେ? ଏକ ନମ୍ବର ଲାଗଲା। ଭଲ୍ ଲାଗଲା? ଭଲ୍ ଲାଗଲା। ପୁରା ବହୁତ ମଜା ଆସୁଛେ। ଚାଲ ଫ୍ରେଣ୍ଡସ୍, କିଛି ଦେଖାମା ଏବେ ଆଗାଡ଼ି ଚାଲ। ଓ ଚାଲ ଫ୍ରେଣ୍ଡସ୍, ଇଆଡ଼େ ଆମର୍ ସେଠ୍ ମାନେ ଖାଲି ପିଇକିନା ଆସୁଛନ୍ ନା, ଜାନିଛ କେଁ? ଇଟା ସବୁ। ତ ଚାଲ, ମୁଇଁ ଟିକେ ପିଇ ଯାଉଛେଁ ଏବେ, କେନ୍ତା ଲାଗ୍ବା। ତ ଫ୍ରେଣ୍ଡସ୍, ସରି ଯାଇଥିଲା ନା ଅଲରେଡ଼ି। ମୋର୍ ଲାଗି ଇଟା ନୂଆଟା ବାହାର କରିକି ଦଉଛନ୍ ଆମର୍ ଦଦା, ବୁଢ଼ା ଦଦା। ଦେଖୁଛ, ଇଟା ଖାସ୍ ମୋର୍ ଲାଗି ଇଟା ଫାଡ଼ିକିନା ଦଉଛନ୍, ଜାନଲ କେଁ? ତ ଆମର୍ ଛୋଟ ଛୋଟ ଭାଇ ମାନେ, ଟିକେ ହାଇ ଟିକେ ମାର ଭାଇ, ଯିବା ଆସିବା ପାଇଁ। ଭଲ ଲାଗଲା କେଁ? ବହୁତ ଭଲ ଲାଗଲା। ଦେଖ, ଛୋଟ ଛୋଟ ଭାଇ ମାନେ ବି କହିଲା ବହୁତ ଭଲ ଲାଗଲା ବୋଲିକିନା। ତ ଚାଲ ଦେଖାମା। ତ ଫ୍ରେଣ୍ଡସ୍, ଇଟା ମକେ ବି ମିଲିଗଲା ଏବେ, ଦେଖୁଛ, ଟିକେ ପିଇମା ଏବେ। ଆଗୋ, ବହୁତ ଭଲ ଲାଗଲା ପିଇଲାକେ ଟିକେ। ୟାର ଚାଲ, କାଁ ଟିକେ ଦେଖାମା, ଖାନା ଆଡ଼େ ଟିକେ ଯିମା ଏବେ। ଟିକେ ଦେଖମା ହୋ, ଖାନା ଅଛେ କି ନି ଯେ ଦଉଛନ୍ କି ଯେ। ଚାଲ ଟିକେ ଫ୍ରେଣ୍ଡ। ତ ଆମର୍ ଦୋସ୍ତ ଇଟା, ତ ପ୍ରୋଗ୍ରାମ କେନ୍ତା, ଭଲ ଲାଗଲା? ଭଲ ଲାଗଲା। ବହୁତ ମଜା ଲାଗଲା ନିସ୍କି? ହଁ। ତ ଚାଲ, ଇଆଡ଼େ ଖାନା ପିନା ସବୁ, ଖାନା ପିନା ଇଆଡ଼େ ସବୁ ଚାଲିଛେ, କେନ୍ ଆଡ଼େ କାଁଟେ ଚାଲିଛେ ସବୁ ଦେଖ, କେନ୍ତା ଲାଗୁଛେ। ଏଇଟା ସାଦା ଚାଲିଛେ। ଇଆଡ଼େ ସାଦା ଅଛି। ତ କସ୍ କେନ୍ ଆଡ଼େ ମିଲବା, ସିଆଡ଼େ ଚାଲ ଯିମା ଆମେ। ଯେନ୍ ଆଡ଼େ କସ୍ ଥିବା ସିଆଡ଼େ ଯିମା। ଆଉ ବହୁତ ଛିନମା, ବହୁତ ଖାମା। ଆମର୍ ସାନ୍ଟା କକା ତ ପୁରା ଘି ଦଉଛନ୍। ଚଲଲା ନା? ଭାଇ। କେ ସାରିଲି ନା ମୁଇଁ। ତମେ କେ କହୁଥିଲ କେ ଆଜକାଲ କେ ସବୁ ଡାବଲା ନା? କେ କହୁଥିଲ? ଆମେ ଡାବି ଯିମୁ ଏବେ। ତ ମୁଇଁ ବି ଅଲରେଡ଼ି ଛିନି ସାରିଲି ନା, ଏବେ ଦୁଇ ଲୋକ ଆମେ ଖାଉଛୁଁ, ବାକିଟା ମାନେ ଅଲରେଡ଼ି ନାଇଁ ଖାଇବାର୍। ଚାଲ, ଖାଇକରି ଦେଖମା ଏବେ କେନ୍ତା ଲାଗ୍ବା। ତ ଫ୍ରେଣ୍ଡସ୍, ଖାଇକିନା ପୁରା ବହୁତ ଭଲ୍ ଲାଗଲା ସବୁ, ଚିକେନ୍ ଫିକେନ୍ ତରକାରୀ ଠାନ ଦେ ସବୁ ଭଲ୍ ଲାଗଲା। ତ ଇଟା ଗୋଟେ ଗୋଟେ କରି ଖାଇ ଯାଉଛନ୍, ବାକିଟା କାଏଁ କାଏଁ ଯାଇଛନ୍ ମୁଇଁ ତ ନାଇଁ ଦେଖି ଆକ୍ଚୁଆଲି। ମୁଇଁ ଖେଲି, ପୁରା ଭଲ୍ ଲାଗଲା। ତ ଏବେ କିଛି ନାଇଁ। ଚାଲ ଫ୍ରେଣ୍ଡସ୍, ବ୍ଲଗ୍ ଏତ୍କି ଏକା ଏଣ୍ଡ କର୍ମା। ଯଦି ସବୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର ସବୁ କରବେ। ଆର୍ ଫାର୍ଷ୍ଟ ଲାଷ୍ଟ ତକ୍ ଦେଖବ। ଆଜି ଫାର୍ଷ୍ଟ ଲାଷ୍ଟ ପ୍ରୋଗ୍ରାମ ଥିଲା। ଆଜି କିଛି କହେବାର୍ ତ ନାଇଁ ବଲ ତ। ଆମର ଲାଷ୍ଟ ପ୍ରୋଗ୍ରାମ ଥିଲା, ଆର୍ ଆମେ ଆଜ୍ ବହୁତ ଖୁସି ହେ ଯେ ଲାଷ୍ଟ ପ୍ରୋଗ୍ରାମ ନେ ନାଚନୁ ଡେଗନୁ। କିଛି ନାଇଁ। ଫ୍ରେଣ୍ଡସ୍, ଗୋଲାପ ଫୁଲ ଧରିଛେ, ମୁଇଁ ଆଜି କାହାକେ ପ୍ରପୋଜ କରବି, ଯେ ହଁ କଲା ମୁଇଁ ତାକେ ବିହା ବି ହେବି ନା। ତ ଇଟା ଗୋଲାପ ଫୁଲ କେତେ ସୁନ୍ଦର ଦିଶଛେ ଦେଖ, ପୁରା ବହୁତ ସୁନ୍ଦର ଦିଶଛେ, ବହୁତ ଜଲଦି କେତେ କଟା ଖୁପିଛେ। ଚାଲ ଏବେ ଶୁନ। ବାଟେ ଯାଉ ଯାଉ ମାରିଦେଲି କଣ୍ଟା, କଣ୍ଟା ବୋଲି ଧରିଦେଲି ସେ ଝିଅର କହଲି ଅଣ୍ଟା। କେନ୍ତା ଲାଗଲା ବ୍ଲଗ? ଲାଇକ୍, କମେଣ୍ଟ, ସେୟାର ସବୁ କରବ, ଆର୍ ମୋର୍ ଗୋଲାପ ଫୁଲ ନେ ପ୍ରପୋଜ କରବ। ଚାଲ ଫ୍ରେଣ୍ଡସ୍, କିଛି କିଛି ଦେଖାମା ହେଲା ଟିକେ। ତ ଫ୍ରେଣ୍ଡସ୍, ଏବେ ଚାଲ, ଆମର୍ ବାକିଟା ମାନେ ଏବେ ଖାନା ଖନି ଖାଉଛନ୍। ତ ଚାଲ, ସବକେ ଟିକେ ମୁଇଁ ଦେଖାସି ଏବେ। ମୋର୍ ଗୋବିନ୍ଦ ଭାଇ ସବୁ ଖାଉଛନ୍ ଏବେ। ଟିକେ ଲାଷ୍ଟ ପ୍ରୋଗ୍ରାମ ଥିଲା। ତ ଗୋବିନ୍ଦ ଭାଇ, ଟିକେ କହ, କେନ୍ତା କେନ୍ତା ଲାଗଲା? ଲାଷ୍ଟ ପ୍ରୋଗ୍ରାମ ଥିଲା ଆମର। ଚିକେନ ଟାଣମା ନା। ଟାଣ ଟିକେ, ଜଲଦି ଟିକେ ଟାଣ। ଟାଣମା, ଟାଣମା। ଆଜି ଯିବା ଥିବା ପାର ଲାଷ୍ଟ। ଯିବା ଆଜି ଲାଷ୍ଟ। 12 ତାରିଖ। ଆଜି ପ୍ରୋଗ୍ରାମ ଲାଷ୍ଟ ଅଛେ ଭାଇ। ଜଲଦି ଟିକେ ମାର ନ, ମୋର୍ ଖୁବ୍ ଲମ୍ବା ହେଇଗଲେ ଭଲ୍ ନି ହେଇ। ଥାଲି ଆନିଛେ। ଥାଲି ଆନିଛେ। ଆମର ମଧୁସନ୍ଧି। ତ ଗୋଟେ ମାର, ଗୋଟେ ମାର, ଗୋଟେ ମାର, ଜଲଦି ମାର। ସେଠି ଖୁଏଇ ଦେସୁଁ ଆମେ ସେମାନକେ। ଆମର ବନ୍ଧୁ କି ନାଇଁ ଏଇଟା। ଠିକ୍ ଅଛେ। ସେଥିର୍ ଲାଗି। ତ ଏତ୍କି ଏକା ବେସ୍। ତ ଚାଲ, ମୁଇଁ ଆର୍ ଆଗକେ ଟିକେ ଦେଖାମି ଏବେ, ବାକି ଏଇଟା ମାନେ ସବୁ ଅଛନ୍। ମୋର୍ ସବୁ ଅଛନ୍, ଏଇଟା ଆମର୍ ଭାଇ ମାନେ ସବୁ ଦେଖୁଛ, ଏଇଟା ଖାନା ଖାନି ଏଠି ଖାଉଛନ୍। ଆର୍ ଇଆଡ଼େ ଅଛେ ଆମର୍ ଲିଙ୍ଗ ମଝା, ସୁନୀଲ ଭଞ୍ଜା ଗୋଟେ ପାଖେ ଖାଉଛନ୍ ତାକର୍ ଦୁଇ ଲୋକ୍। ହାଡ଼ ଗୋଡ଼ ଚାବ, ହାଡ଼ ଗୋଡ଼ ଚାବ, ହାଡ଼ ଗୋଡ଼ ଚାବ। ଏଇଟା ହଉଛେ ଚିକେନ। ବୁଆ ଗୋ। ଆର୍ ଆମର୍ ଭଞ୍ଜା ହେବାଟ ଅଛନ୍, ଆମର୍ ଭଞ୍ଜା ବି ହାଡ଼ ଗୋଡ଼ ଚାବବେ। ଆମର୍ ଭଞ୍ଜା, ଲିଙ୍ଗ ଭଞ୍ଜା, ଟିକେ ହାଡ଼ ଟିକେ ମାର। ଏ ବୁଆ, ଦେଖ, ଦେଖ। ଇଆଡ଼େ ପୁରା ଦେଖୁଛ, ସବୁ ଅଛନ୍। ପପୁ ଭାଇ ତ ପୁରା ଆଜି ଯେନ୍ତା ମାରି ଦେଇଛନ୍ ଯେ କେବେ ଭୁଲି ନି ପାରନ୍। ଦେଖୁଛ, ଇଆଡ଼େ ସବୁ ସାଦା ହେ, ସାଦା ହେ। ଏବେ ଆମର୍ ଖାସ୍ କିନା ସନତ ଲୋକ୍ ଟିକେ ନେବାର ଅଛେ, କାଣା କାଣା ଟିକେ ଖାଉଛନ୍ ସେ କହେବେ। ସନତ ଭାଇ, ଟିକେ କାଣା ଖାଉଛ ଟିକେ କହ ଜଲଦି। ଚିକେନ, ପନିର। ହଁ, ଯେ ହାଡ଼ ଗୋଡ଼ ଚାବ ହେନ୍ତି ହେଲେ। ଚିକେନ ହାଡ଼ ଗୋଡ଼ ଚାବ। ବୁଆ, କରଚ କାରଚା କରୁଛି ରେ ବୁଆ ମା ସେ। ଭାରି ଟେଷ୍ଟ ଅଛେ। ଆମର ଶିଶୁ ଭାଇ, ଶିଶୁ ଭାଇ, ତମେ ହାଡ଼ ଗୋଡ଼ ଚାବନ ନାଇଁ ଅଛି କେନ୍ତା ଯେ? ପଡ଼ିଗଲା ଏବେ। ପଡ଼ିଗଲା। ହଁ, ଠିକ୍ ଅଛେ, ଚଲବା, କିଛି କଥା ନାଇଁ। ତ ଫ୍ରେଣ୍ଡସ୍, ଆର୍ ଟିକେ ଆଗକେ ଚାଲ ଦେଖାମା ହେଲା। ଆମର ଗୁରୁ ମାନେ ଏବେ ଖାନା ଖୁନି ଟିକେ ଖାଇବେ। କେନ୍ତା ଲାଗଲା ଆଜି? ଭଲ୍ ଲାଗଲା? ଆସ। ହାଏ ଦର୍ଶକ ବନ୍ଧୁ, ଏବେ ପ୍ରୋଗ୍ରାମଟା ସରି ଯାଇଛେ ଆମର। ଏବେ ଖାନା ଖାବାର ଲାଗି ଆସିଛେ। ଖାନା ଖାମା, ତାରପରେ ଯାର ଘରକେ ସେ। ଯିବାଟା। ତ ଚାଲ ଫ୍ରେଣ୍ଡସ୍, ମୁଇଁ ଆରୁ କିଛି ତ ନାଇଁ କହେ ନା, ବେଶୀ ଲମ୍ବା ବି ହେଇଯିବା ବ୍ଲଗ, କିଛି କଥା କହି ନାଇଁ ହୁଏ। ତ ଫ୍ରେଣ୍ଡସ୍, ଚାଲ ଟିକେ ଦେଖମା ଆଗାଡ଼େ କାଣା କାଣା ଅଛି ଯେ। ତ କିଛି ନାଇଁ, ଏବେ ଆମର ଦୁଇଟା ଖାଇ ଯାଉଛନ୍, ଇଟା ଦେଖ, ଖାଇ ଯାଉଛନ୍, ଖାଇ ଯାଉଛନ୍, ଖାଇ ଯାଉଛନ୍, ଭଲସେ ଖାଇଥିବ, ଖୁବ୍ କରି ଖାଇଥିବ। ଦେଖୁଛ, ଆମର୍ ଚାଷୀ ସହକ ମାନେ, ନାନୀ ମାନେ ଯାଉଛନ୍। ତ ଫ୍ରେଣ୍ଡସ୍, ଚାଲ ଟିକେ ଦେଖମା। ତ ଫ୍ରେଣ୍ଡସ୍, ଆରୁ କିଛି ଆର୍ ନି କହେନା, ଗାମଛା ଖନ୍ଦେ ଲଦି ଦେଇଛେଁ, କିଛି ଆର୍ କହେବାର୍ କା ନି ଯାନା। ଯସ ବ୍ଲଗ୍ ଯସ ଭଲ୍ ଲାଗଲା ଲାଇକ୍, କମେଣ୍ଟ, ସେୟାର ସବୁ କରବେ। ଆର୍ ଫାର୍ଷ୍ଟ ରେ ଲାଷ୍ଟ ଅଲ୍ ବ୍ଲଗ୍ ଦେଖବେ। ତ ଧନ୍ୟବାଦ। ଜୟ ଜଗନ୍ନାଥ, ଜୟ ଶ୍ରୀରାମ।